ଉପରେ ମୋର୍ ଡିମାଣ୍ଡ। ଖେତ୍ ନେ କୁହି ଯାଉଛେ ପନିପରିବା। ବାବୁପାଲି ନେ ବାଇଗନ କେଜି 50 ପଇସା। କମ୍ ବର୍ଷା ସାଙ୍ଗେ ଜଲସେଚନର ସୁବିଧା ବି ନାଇନ। ଏକର ଏକର ଜମି ନେ ବାଇଗନ ଚାଷ ହେଉଛେ। ଇ ଦୃଶ୍ୟ ହେଉଛେ ବଲାଙ୍ଗୀର ଜିଲ୍ଲା ଆଗଲପୁର ବ୍ଲକ ବାବୁପାଲି ଗାଁର। ପାଏନ୍ ଅଭାବ ଲାଗି ଗଛେ ସଢ଼ି ଯାଉଛେ ବାଇଗନ। ଶହ ଶହ କେଜି ବାଇଗନ ଫିକା ଯାଉଥିବାର ବେଲକେ ଚାଷୀ ମୁଡ଼େ ଏବେ ଚଡ଼କ ପଡ଼ିଛେ। ତାର ସାଙ୍ଗେ କେନ୍ସି ବ୍ୟବସାୟୀ ବି ବାଇଗନ କିନବାକେ ନାଇଁ ଆଏବାର। ଯାହାର ଲାଗି ଆଖର ପାଖର ଅଞ୍ଚଲ ନେ କିଲୋକେ 50 ପଇସା ନେ ବିକୁଛନ୍ ଚାଷୀମାନେ। ବାଇଗନ ଚାଷ ଆଜ୍ଞା ମୁଇଁ 1.5 ଏକର କରିଛେଁ, ବିକ୍ରି 50 ପଇସା ଅଛି। ଆଉର୍ ଧାନ ଚଉଲ୍ ବି ସବ୍ ମରିଗଲା, ବାଇଗନ ବି 50 ପଇସା। ଆରୁ ଇ କାଁ କରମୁ ଆଜ୍ଞା, କୁଟୁମ୍ ବାଟୁମ୍ ସବ୍ ଛାଡ଼ିକରି ଦାଦନ ଖଟି ଯିମୁ ଏତ୍କି। ଇ ବରଷ ବାବୁପାଲି ଗାଁର ପ୍ରାୟ 700 ଏକର ଜମି ନେ ବାଇଗନ ଚାଷ ହେଇଥିଲା। ହେଲେ କମ୍ ବିକ୍ରି ସାଙ୍ଗକେ ମରୁଡ଼ି ପରିସ୍ଥିତି ଲାଗି ଚାଷୀର ମନ ଭାଙ୍ଗି ଯାଇଛେ। ବାଇଗନର ବିକ୍ରି ତ ଶାଗ୍ ମାଛ୍ ଦରରେ ବାଇଗନ ବିକ୍ରି ହଉଛେ। ଆଉର୍ ବର୍ତ୍ତମାନ ଆମର୍ ଗାଁରେ 500ରୁ 600 ଏକର ଚାଷ୍ ହେଇଛେ ବାଇଗନ। ଆଉର୍ ଯେନ୍ଟା କି ଅଭାବୀ ବିକ୍ରି ହେଇଛେ। ଆମର୍ ଧାନ୍ ଉପରେ ଆମର୍ ଭରସା ନାଇନ, ଆମର୍ ପନିପରିବାର ଉପରେ ଆମେ ଭରସା କରସୁଁ। ଆଉର୍ ଯେନ୍ଟା କି ପନିପରିବାର ବିକ୍ରି ଆମର୍ ପରିବାର ମାନେ ପୋଷଣ କରସୁଁ। ବର୍ତ୍ତମାନ ଧାନ୍ ବି ନାଇଁ, ବର୍ତ୍ତମାନ ବାଇଗନ ବି ଶାଗ୍ ମାଛ୍ ଦରରେ ବିକ୍ରି ହଉଛେ। ଯେନ୍ଟା କି ଆମର୍ ଓଡ଼ିଶାର ଚାରିଆଡ଼େ ଯଦି ଓଡ଼ିଶାର ପଡ଼ୋଶୀ ରାଜ୍ୟମାନଙ୍କୁ ବନ୍ୟା ହେଇଛେ, ତ ଯଦି ବି ବିକ୍ରି ନାଇନ, ତ ଇନୁ ଟ୍ରକ୍ ଟ୍ରକ୍ କାଇଁକି ବାଇଗନ କେନ୍କେ ଯାଉଛେ? ସେ ପ୍ରଶ୍ନ ଉତ୍ତର ଦେବେ କେ ସରକାର? ଚାଷୀଙ୍କର ଲାଗି ଉପରୁ ଖାଲି ଦରଦ ଦେଖଉଛନ୍ ରାଜ୍ୟ ସରକାର। ଜଲସେଚନର ସୁବିଧା ଲାଗି କୋଟି କୋଟି ଟଙ୍କା ଖର୍ଚ୍ଚା କରୁଥିବାର ବି କହୁଛନ୍। ହେଲେ ଖେତ୍କେ ପୁଞ୍ଚି ନାଇଁ ପାରବାର ପାଏନ୍। ଯାହାର ଲାଗି ଏକର ଏକର ଫସଲ ଖରାପ ନାଇଁ ହେଉ ବୋଲି ଶାଗ୍ ମାଛ୍ ଦାମ୍ ନେ ବିକିକିନା ବାଇଗନ ଚାଷୀମାନେ କ୍ଷତି ସହୁଛନ୍। ବଲାଙ୍ଗୀର ଲୁଇସିଙ୍ଗାନୁ ରାଧେଶ୍ୟାମ ହାତୀଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।